ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଗବାନଙ୍କର ଦୟାରୁ ଆପଣମାନେ ଭଲ୍ ଥିବେ ବୋଲିକରି, ଖୁସିରେ ଥିବେ ବୋଲିକରି। ଆମେମାନେ ଭଲ୍ ଅଛୁଁ, ଠିକ୍ ଠାକ୍ ଅଛୁଁ। ଆଉ ଆପଣମାନେ ଦେଖିପାରୁଥିବେ, ଇଟା ମୋର୍ ମା ଆଉ ମୁଇଁ ଆଉ ବେହେରା ଆଜ୍ଞା କରି ତିନି ଜଣ ଯାଉଛୁଁ। ଇଟା ବଲାଙ୍ଗୀର ହସ୍ପିଟାଲ ଯାଉଛୁଁ। ଆପଣମାନେ ତ ଦେଖିଥିଲେ, ମୋର୍ ଥରେ ଯାଇଥିନୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରିଥିନି। ଇଟା ନେକ୍ସଟ ଟାଇମ୍ ଫେର୍ ହେ ଯାଉଛୁଁ। ଆଉ ମୋର୍ ମାର ବି ଟିକେ ଦେଖାବାର୍ ଥିଲା ଡକ୍ଟରନୁ, ହେଥିର୍ ଲାଗି ଇଟା ମା ଝିଅ ଆଉ ବେହେରା ଆଜ୍ଞା ମିଶିକରି ଯାଉଛୁଁ ତିନି ଜଣ। ଆଉ ଇଟା ପାଟନାଗଡ଼ ଆମେ ପୁରା ସକାଲୁ ସକାଲୁ ବାହାରିଥିନୁ। ଦୁକାନ ବଜାର ସବୁ ବନ୍ଦ ହେଇଛେ, ନି ଖୁଲିଥି ତାଲି। ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ। ମତେ ବିଲକୁଲ ବି ଭଲ୍ ନାଇଁ ଲାଗବାର୍ ଫ୍ରେଣ୍ଡ ମାନେ ଆଜି। ଆଉ ଆଜି ଜନ୍ମାଷ୍ଟମୀ, ଆପଣମାନଙ୍କୁ ମୋର୍ ତରଫରୁ ବହୁତ ସାରା ଶୁଭେଚ୍ଛା, ଶୁଭକାମନା, ହ୍ୟାପି ଜନ୍ମାଷ୍ଟମୀ। କିଏ କିଏ ଜନ୍ମାଷ୍ଟମୀ ଉପାସ କରସନ୍ କେଁ ବତାବେ, କମେଣ୍ଟ କରବେ। ମୁଇଁ ନି କରବାର୍ ନ, ଦିହି ପା ଭଲ୍ ନି ରହେଲା ବେଲେ ଛାଡ଼ିଦେନି, ଆଘ କରୁଥୁନି। ଏନ୍ତା ଏ। ଆଉ କାଳିଆ ଠାକୁର ଆପଣମାନଙ୍କୁ ଭଲସେ ରଖୁନ୍, ଖୁସିରେ ରଖୁନ୍ ସମସ୍ତଙ୍କୁ। ଆଉ ଏଇଟା ପାଟନାଗଡ଼ର ବଜାର ଏ, ରବିବାର ଦିନ ତ ମାର୍କେଟ ବସିଥିଲା। ଏଇଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ ପାଟନାଗଡ଼ ବଜାରର ଭିଉ ଦେଖୁନ୍। ବେଲେ ଆମେ କାଲି ଯାଇଥିନୁ 29 ତାରିଖ, ଏଇଟା 29 ତାରିଖର ଭିଡିଓ ଏ। ଆଉ ଭଲ୍ ନି ଲାଗବାର୍, ଟିକେ ବି ଭଲ୍ ନି ଲାଗବାର୍, ଜର୍ ଜର୍ ଲାଗୁଛେ ଆଉ ଟେମ୍ପରେଚର ଟିକେ ବି ଅଛେ। ଆପଣମାନେ ମୋର୍ କଥାରୁ ବି ଜାନି ପାରୁଥିବେ। ବାକି ସୁଟ୍ କରିଛେଁ ବେଲେ ଆଜି ସେୟାର କରିଦେସି ବୋଲି ଭାବଲି। ଆଉ ଆଜି କିଛି ସ୍ପେସିଆଲ ବନା ନି ହେବାର୍, ଦେଖିମି ଭଲ୍ ଲାଗ୍ବା ବେଲେ ରାତି କିଛି ଗୁଟେ ବନାମି ବୋଲି ଭାବିଛେଁ। ଯଦି ବନାମି ବେଲେ ଆପଣମାନଙ୍କର ସାଙ୍ଗେ କାଲି ସେୟାର କରମି ହେବା ବେଲେ। ଆଉ ହେଟା ହନୁମାନ ଭଗବାନଙ୍କର ମନ୍ଦିର ପଲେଇଗଲା, ମୁଇଁ ଟିକେ ସୁଟ୍ କରିଥିନି ଆପଣମାନଙ୍କୁ ଦେଖାବାର୍ ଲାଗି। ଆଉ ଇଟା ଆମେ ବଲାଙ୍ଗୀର ପହଞ୍ଚି ଯାଇଥିଲୁନ। ଆଉ ମୋର୍ ମାଉସୀ ଘରକେ ଟିକେ ମୋର୍ ମା ଯିବାର୍ ଥିଲା। ନାଇଁ, ସେଇଟା ବଲାଙ୍ଗୀର, ଇଟା ଚୂଡ଼ାପାଲି ଏ ବୋଧେ। ହଁ, ଇଟା ଚୂଡ଼ାପାଲି ଏ। ଆଉ ମୁଇଁ ବେଶୀ ସୁଟ୍ ନି କରି, ଟିକେ ଟିକେ ସୁଟ୍ କରିଛେଁ, ଭଲ୍ ନି ଲାଗୁଥି ବେଲେ। ଇଟା ଦେଖୁନ୍ ବଲାଙ୍ଗୀର ଏ, ବଲାଙ୍ଗୀରର ମନ୍ଦିର ଇଟା, ଶିବ ଭଗବାନଙ୍କର ମନ୍ଦିର। ମୋର୍ ମାଉସୀ ଘର ପାଖେ ଅଛି ଇ ମନ୍ଦିର, ମୁଇଁ ବି ବହୁତ ଥର ଯାଇଛେଁ। ତ ଇନ ଆମେ 2 ମିନିଟ୍ କି 3 ମିନିଟ୍ ଅଟକିନୁ, ମୋର୍ ମାଉସୀ ଘରକେ ମୋର୍ ମା ଗଲେ, ଟିକେ ଖାଲି କାମ ଥିଲା ବେଲେ, ତାପରେ ହସ୍ପିଟାଲ ଯିବାର ଥିଲା ବେଲେ ନି ରହିନ। ବାକି ପଛେ ଗନୁ, ହସ୍ପିଟାଲନୁ ସବୁ ଦେଖେଇ ଦୁଖା କରି ମାଉସୀ ଘରେ ଖାଇ ଖୁଆ କରି ଆଇନୁ। ମୁଇଁ ଆଉ ସୁଟ୍ ନି କରିନ। ଆଉ ଥରେ କେବେ ମାଉସୀ ଘରକେ ଗଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭଲ୍ ନି ଲାଗୁଥି, ବିଲକୁଲ ବି ଭଲ୍ ନି ଲାଗବାର୍ ଫ୍ରେଣ୍ଡ ମାନେ। କାଁ କରବି, ମୋର୍ ଦିହି ତ ଭଲ୍ ନି ରହେବାର୍। ଆଉ କେତେ ଦିନ ଏନ୍ତା ଚାଲବା ଯେ? ମତେ ପୁରା ଥରେ ଥରେ ବିରକ୍ତ ଲାଗୁଛି, ଭଗବାନ ଆଉ କେତେ ଦିନ ଏନ୍ତା କରବେ ବୋଲିକିରି, ଭଲ୍ ନି ଲାଗବାର୍ ପୁରା। ତ ହେନ୍ତା ଚାଲିଛେ, କାଁ କରବେ? କେତେ ଦିନ ଏନ୍ତା ହେବା ଯେ? ଜଲ୍ଦି ଭଲ୍ ହେଇଯାଏତି ବେଲେ ଭଲ୍ ହେତା। କେତେ ଦିନୁ ଚାଲିଛେ ନ। ଦେଖୁନ୍, ଇଟା ହସ୍ପିଟାଲ ଏ। ଇନ ମୋର୍ ମାର ଦେଖା ହେଲା, ଅଲ୍ଟ୍ରାସାଉଣ୍ଡ କରାବାର୍ ଥିଲା ମୋର୍ ମାର। ତ ଇଟା ମା ଆଉ ମୁଇଁ ବସିଛୁଁ। ଆଉ ବହୁତ ସାରା ପେସେଣ୍ଟ ଥିଲେ, ବହୁତ ଟାଇମ୍ ଲାଗଲା ପୁରା ଇନ, 4-5 ଘଣ୍ଟା ବସିଥିମୁ ପୁରା, ବସି ବସି କରି ବି ବିରକ୍ତ ଲାଗି ଯାଉଥିଲା। କାଁ କରବେ ହେଲେ? ମୋରଟା ଦେଖା ଦୁଖି ସରିଥିଲାନ। ବହୁତ ସାରା ମେଡିସିନ ଲେଖି ଦେଇଛନ୍ ଡକ୍ଟର। କାନର ପର୍ଦ୍ଦା ଯେନ୍ ଟିକେ ଦବି ଯାଇଛେ ବୋଲିକିରି କହୁଥିଲେ, ହେଟା ଥଣ୍ଡାର୍ ଲାଗି ହେନ୍ତା ହେଇଛେ ବୋଲି କହୁଥିଲେ। ଆଉ ବହୁତ ସାରା ଥେରାପି, ବହୁତ ସାରା ମେଡିସିନ ସବୁ ଲେଖିଛନ୍, ଖାଏମା ଆଉ କାଁ କର୍ମା। ଭଗବାନ କରତେ ଇଥର ଭଲ୍ ହେଇଗଲେ ଭଲ୍ ହେତା। ଆଉ ମୋର୍ ମା ମୁଇଁ ବସିଛୁଁ, ହେଟା ୱେଟ୍ କରିଛୁଁ। ଦେଖୁନ୍ କେତେ ସାରା ପେସେଣ୍ଟ ଅଛନ୍। ଆଉ କିନି ଫ୍ରେଣ୍ଡ ମାନେ, ଇନ ଗୁଟେ ବଢ଼ିଆ କୁନୁ ବେବି ଗୁଟେ ଥିଲା, ବହୁତ କ୍ୟୁଟ୍ ଟା ଗୁଟେ। ଦେଖୁନ୍, ଇଟା ମୁଇଁ ବେବିର ସୁଟ୍ କରିଛେଁ, ମତେ ବହୁତ ଭଲ୍ ଲାଗଲା ତାହାକେ। ବେଲେ ବୋର୍ ଲାଗୁଥିଲା ତାର୍ ସାଙ୍ଗେ ଆମେ, ମା ମୁଇଁ ଆମର୍ ପାଖେ ବସିଥିଲା ବେଲେ ଆମକୁ ପୁରା ଅଚିହ୍ନା ବାଗି ନି କରୁଥି ସେ, ମା ନିକେ ତ ପଲେଇ ଆସୁଥିଲା। ତ ତାର୍ ଲାଗି ଟିକେ ଟାଇମ୍ ପାସ୍ ହେଇଯାଉଥିଲା, ଭଲ୍ ଲାଗୁଥିଲା। ଦେଖୁନ୍ କେତେ ସୁନ୍ଦରଟା ଗୁଟେ, କ୍ୟୁଟ୍‌ଟା ଗୁଟେ। ତ ମୁଇଁ ସୁଟ୍ କରିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି। ଦେଖୁନ୍ ମୋର୍ ମା ନିକେ କେନ୍ତା ପଲେଉଛେ ପୁରା, ଟିକେ ବି ନି ଚିହ୍ନଲା ବାଗି ନି କରବାର୍। ଦେଖୁନ୍, ଏଦି ଦେଖୁନ୍ ମୋର୍ ମାକେ କେନ୍ତା ଦେଖୁଛେ ଆର୍ ଆସ୍ମି ବୋଲୁଛେ ହେଟା। ତ ଭଲ୍ ଲାଗୁଥିଲା, ଟାଇମ୍ ପାସ୍ ହେଇଯାଉଥିଲା। ଆଉ ଆପଣମାନେ କେନ୍ତା ଅଛନ୍, କମେଣ୍ଟ କରବେ। ଆଉ ଆଜି କାଣା କାଣା ବନା ହେଇଛେ ଯେ ବି ବତାବେ ମତେ, କମେଣ୍ଟ କରବେ। ଦେଖୁନ୍, ଆପଣମାନେ ଭିଡିଓ ଏନ୍ଜୟ କରୁନ୍। ମୁଇଁ ବେଶୀ ଭଏସ ଓଭର ନି କରବାର୍ ଇନ, ମ୍ୟୁଜିକ୍ ଦେଇ ଦଉଛେଁ। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା ବତାବେ, ମତେ କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ ଆପଣମାନଙ୍କର ଫ୍ୟାମିଲି ମେମ୍ବର, ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ କମେଣ୍ଟ ବି କରବେ। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଫେର୍ ଗୁଟେ ନୂଆ ଭିଡିଓରେ କଥା ହେମା। ଆଉ ହେତ୍କି ବେଲ୍ ତକ୍ ରହେଲି। ବାଏ ବାଏ। ଭଲସେ ରହୁନ୍, ଖୁସିରେ ରହୁନ୍।